ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ କଲ୍ୟାଣୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଚିଙ୍କି ସମ୍ବଲପୁରୀ ବ୍ଲଗ୍‌ର ଆର୍ ଗୁଟେ ନୂଆ ଭିଡ଼ିଓକେ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା ଯେ ମା ସମଲେଶ୍ୱରୀଙ୍କର ଦ୍ୱାରା ଆପଣମାନେ ସମସ୍ତେ ସ୍ୱସ୍ଥ, ମସ୍ତ, ଫିଟ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଚାଲୁନ୍ ଆଜିର ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଆଜି କାଣା କାଣା ସବୁ କରୁଛେଁ ଯେ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ ଗୁଟେ ରେସିପି, ଯେନ୍ଟା କି ବହୁତ ହି କମ୍ ସମୟରେ ହେଇଯିବା, ଲଗଭଗ 4-5 ମିନିଟ୍ ପୁରା ରେଡ଼ି ହେଇଯିବା। ଆଉ ବିନା ମସଲା କଷିକରି ତରକାରୀ କେନ୍ତା କରି ବନବା, ସେଟା ବି ମୁଇଁ ଆପଣମାନକେ ଇନୁ ଦେଖଉଛେଁ। ଆଉ ବହୁତ ହି ଟେଷ୍ଟି ଲାଗ୍ସି ଏଟା, ଆଉ ବହୁତ ଜଲ୍ଦି ବନି ଯାଏସି, ସେଟା ମତେ ବହୁତ ଭଲ୍ ଲାଗ୍ସି। ଆଉ ଏଟା ରଖିଛେଁ ମୁଇଁ ଲେସୁନ୍ ଆଉ ମିର୍ଚା ବାଟଲାଟା। ଆଉ ଖାଇବେ ବେଲେ, ଥରେ ଖାଇବେ ବେଲେ ବାର ବାର ବନାବେ, ହେତେ ବଢ଼ିଆ ଲାଗ୍ସି। ଆଉ ଯଦି ଜର୍ ତପ୍ ଆନୁଥିବା, ଏନ୍ତା ଚଟପଟା ଖାନା ଖାଇବେ ବେଲେ ତ ଭଲ୍ ଲାଗ୍ସି। ଦେଖୁନ୍, ସବୁକେ ଏଇଟା ମୁଇଁ ଡାଲି ଦଉଛେଁ। ଭେଡ଼ିକେ ଜଷ୍ଟ ଲଗେଇଥିଲି ମୁଇଁ, ଭେଡ଼ି ବି ଭାଜି ନାଇଁ ହେଇ। ତ ଦେଖୁନ୍, ସବୁକେ ଟିକେ ସନ୍ତୁଲା ଭଳିଆ କରିଦେମି। ଦେଖୁନ୍, ସବୁକେ ଏଇଟା ମୁଇଁ ଲଗେଇଦେଲି ନ, ଯେତ୍କି ବି କାଟିଥିଲି ମାଖନ୍, ଜହ୍ନି ଆଉ ଭେଣ୍ଡି। ଆଉ ଜହ୍ନି ତ ଆପଣମାନେ ଜାନୁଥିବେ, ତ ସେ ଛୋଟ୍ ଜହ୍ନି ଏ, ଯେନ୍ ଲମ୍ବା ଲମ୍ବା ଥିସି। ଆଉ ଗୋଟେ ଗୋଲ୍ ବାଲା ଜହ୍ନି ଆଏସି, ଲୌକି କହେସନ୍ ଯେନ୍ଟା କି, ହେଟା ନୁହେଁ ସେ, ଏଟା ଲମ୍ବା ଲମ୍ବା ଜହ୍ନି ଯେନ୍ ଦେଶୀ ଜହ୍ନି। ତ ସେଟା ଦେଖୁନ୍, ଏଇଟା ସବୁ ମାନେ ମୁଇଁ ଦେଇଦେଲି ନ କରେଇରେ। ଆଉ ପହେଲା ମୁଇଁ ଦେଇଥିଲି ସୁର୍ଷୋ ଆଉ କଞ୍ଚା ମିର୍ଚା। ସୁର୍ଷୋ ଆଉ କଞ୍ଚା ମିର୍ଚା ହେଲା ପରେ ମୁଇଁ ଭେଡ଼ିକେ ଆଉ ସବୁ ଜିନିଷ୍କେ ଏଇଟା ଲଗେଇଦେଲି। ଆଉ ଟିକେ ଜଷ୍ଟ ଟିକେ ଭଲିଆ ଡାବିଛେଁ, ତାରପରେ ଏଇଟା ଟିକେ ହେଲା ବତ୍ରିଆ ହେବା, ପୁରା ସିଝବାର୍ ତକ୍ ନାଇଁ ରଖ୍ବେ, ଟିକେ ସିଝଲା ବତ୍ରିଆ ହେବା କି। ତାରପରେ ଇନ ମୁଇଁ ପକେଇ ଦେଇଛେଁ ଲେସୁନ୍ ଆଉ ମିର୍ଚା ଯେନ୍ ବାଟିଥିଲି ସେଟା। ଆଉ ଏଟାକେ ତାର୍ ଉପରେ ହିଁ ସବୁ ଦେଇଦେମି, ମାନେ ମସଲା କଷବାର୍କେ ଆଉ ନାଇଁ ଲାଗେ। ତ ଦେଖୁନ୍, ତାପରେ ମୁଇଁ ଇନ ଦେଇଦେଲି ନ ହଲ୍ଦି, ଲେସୁନ୍ ଆଉ ମିର୍ଚା ଯେନ୍ ବାଟିଥିଲି ସେଟା ଦେଇଦେଲି। ତାରପରେ ଇନ ମୁଇଁ ହଲ୍ଦି ଦେଇଦେଲି। ଆଉ ଟିକେ ସେ ମାନେ ଫାପ୍ ଆଉଛେ ବେଲେ କ୍ୟାମେରା ନିକେ ପଲେଇ ଯାଉଛେ, ତ ଟିକେ ଝାପ୍ସା ଦିଶି ଯାଉଛେ ସେଥିଲାଗି। ଆଉ ଦେଖୁନ୍, ଏଇଟା ମୁଇଁ ମିର୍ଚା ଗୁଣ୍ଡ ଦେଇ ଦଉଛେଁ। ଏଇଟା ରାଗ୍ ମିର୍ଚା ନୁହେଁ ସେ, କଲର୍ ମିର୍ଚା ଏ, କାରଣ ରାଗ୍ ମିର୍ଚା ମୁଇଁ ବାଟିଛେଁ, ମାନେ ଲେସୁନ୍ ମିର୍ଚା ବାଟିଥିଲି। ଆଉ ଏଇଟା କଲର୍ ମିର୍ଚା ଟିକେ ଦେଇ ଦଉଛେଁ କଲର୍ ଆସବାର୍ ଲାଗି। ତ ଦେଖୁନ୍, ଏଇଟା ଏନ୍ତା କରି ହେଇଯିବା ଆଉ ବହୁତ ହି ବଢ଼ିଆ ଲାଗ୍ସି। ଘାଏ ଟ୍ରାଏ କରି ଦେଖିବେ ଆପଣମାନେ। ଯଦି ଆଲୁ ମିଶାବାର୍ ଲାଗି ଚାହିଁବେ ବେଲେ ଆଲୁ ବି ମିଶେଇ ପାରବେ। ତ ଦେଖୁନ୍, ତାରପରେ ଇନ ମୁଇଁ ଦେଇ ଦଉଛେଁ ଏଇଟା ଟମାଟର। ଆଉ ପାତଲଘଣ୍ଟା ଗୁଟେ ନେଇଥିଲି ମୁଇଁ, ବଡ଼ଟା ଗୁଟେ, ଆଉ ସେଟାକେ ବି ଇନ ଦେଇଦେଲି। ସାଙ୍ଗେ ସାଙ୍ଗେ ନ ହିଁ ସବୁ ଦଉଛେଁ, ଆଉ ବିଲକୁଲ ବି ମୁଇଁ ସ୍କିପ୍ ନାଇଁ କରି ଭିଡ଼ିଓରେ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ପୁରା 5 ମିନିଟ୍ ହିଁ ବନିଯିବା ଏ ରେସିପିଟା। ଆଉ ଏ ସବୁ ଜିନିଷ୍ ସିଝବାର୍ ନାଇଁ ଲାଗି। ଆଉ ଆପଣମାନେ ଯଦି ଆଲୁ ନେବେ ବେଲେ ଆଲୁକେ ପହେଲା ପକାବେ, କାରଣ ଆଲୁ ଟିକେ ସିଝବାର୍ ଲାଗି ଟାଇମ୍ ଲାଗ୍ସି, ସେଥିଲାଗି। ତ ଏଟା ଏନ୍ତା ହିସାବେ ସବୁକେ ସତଲି ଦେବେ। ତାରପରେ ଆମେ ଏଟାକେ ଟିକେ ଡାବି ଦେମା ଷ୍ଟିମ୍ ହେବାର୍ ଲାଗି। ଏଟା ଟିକେ ଭଲସେ ତାମାନେ ମସଲା ସାଙ୍ଗେ ମିକ୍ସ ହେଇଯିବା ଆଉ ମାନେ ସବୁ ଟିକେ ଭଲ୍ ହେଇଯିବା। ଆଉ ତାପରେ ଦେଖୁନ୍, ଏଟା ମୁଇଁ ଇନ ଦେଇଦେଲି ଧନିଆ ପାଉଡର। ମୁଇଁ ତ ଜିରା ନାଇଁ ବାଟିଥି ମସଲାରେ, ଆପଣମାନକେ କହିଛେଁ। ଆଉ ଏଟା ମୁଇଁ ଇନ ଦେଇଦେଲି ଧନିଆ ପାଉଡର, ଟିକେ ଭଲିଆ ଧନିଆ ପାଉଡର ଦେଇଛେଁ, ଜଷ୍ଟ ଟିକେ। ଆଉ ଦେଖୁନ୍, ଏଟା କେନ୍ତା ଦିସ୍ଲାନ ଯେ ନୁହେଁ ହୁଏ ତାଲି ବି। ଆଉ ଦେଖୁନ୍, ତାର୍ ଲୁକ୍‌ଟା କେତେ ସୁପର ଦିଶୁଛେ ଯେ ପୁରା। ଆଉ ବହୁତ ହି ଟେଷ୍ଟି ଲାଗ୍ସି, ଘାଏ ଟ୍ରାଏ କରି ଦେଖିବେ। ଆଉ ଯଦି ବ୍ଲଗ୍‌ଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ କମେଣ୍ଟ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଆଉ ଆଜିର ରେସିପିଟା କେନ୍ତା ଲାଗୁଛେ ସେଟା ବି କମେଣ୍ଟରେ ବତାବେ। ଆଉ ଦେଖୁନ୍, ଏଟା ଟିକେ ଡାବି ଦେଲି, 2 ମିନିଟ୍ ଭଲିଆ ଟିକେ ଡାବି ଦେଇଛେଁ। ତାପରେ ଦେଖୁନ୍, ସବୁଥିର୍ ପାଏନ୍ ବାହାରି ଗଲା ପରେ କେନ୍ତା ଦିଶୁଛେ ଏଟା ଯେ। ଆଉ ମାନେ ଇଥି କିନି ହେ ମୁଇଁ ଦେବାର୍ ଲାଗି ଗରମ ପାଏନ୍ ତପେଇକିରି ରଖିଛେଁ। ଆଉ ଇଥି ଗରମ ପାଏନ୍ ହିଁ ଦେମି, କାରଣ ପାନିଆ ପାଏନ୍, ମାନେ ସୋଜ୍ ପାଏନ୍ ଯଦି ଦେଇଦେବି ବେଲେ ଟିକେ ପାଏନ୍ଚ ଭଲିଆ ହେଇଯିବା, ସେଥିର୍ଲାଗି ମୁଇଁ ଇଥି ଗରମ ପାଏନ୍ ଦେମି। ଦେଖୁନ୍, ମାଖନ୍‌କେ ମୁଇଁ ଏଟା ଟେଷ୍ଟ କରୁଛେଁ, ସିଝଲା କି ନାଇଁ ବୋଲିକରି ଚମଚ୍ରେ ବୁଡ଼େଇ ଦେଖୁଛେଁ। ଆଉ ମୁଇଁ ପ୍ରାୟ ସବୁବେଲେ ହେନ୍ତା ହିଁ ଚେକ୍ କରସି, ଯେତେବେଲେ ବି ତୁନ୍ ଶାଗ୍ କିଛି ରାନ୍ଧସି କି ନା ଆଲୁ କି କାଣା ସିଝାସି ବେଲେ ଚାମଚ୍ରେ ପହଲା ଟିକେ ବୁଡ଼େଇ ଦେଖ୍ସି, ସିଝଲାନ କି ନାଇଁ ବୋଲିକରି ଦେଖ୍ସି। ଆଉ ଦେଖୁନ୍, ଏଟା ପୁରା ଲଗଭଗ ହେଇ ଆସ୍ଲାନ, ଆଉ ଟିକେ ଟାଇମ୍ ପରେ ଏଟା ପୁରା ମସ୍ତ ହେଇଯିବା। ତ ଦେଖୁନ୍ କେନ୍ତା ଦିଶୁଛେ ଯେ, ଏଥି ମୁଇଁ ପାଏନ୍ ନୁହେଁ ଦିଏଁ ତାଲି। ଦେଖୁନ୍, ସବୁ ଯେତେବେଲେ ଭଲସେ ସିଝିଗଲା, ମସଲା ବି ତାର୍ ସାଙ୍ଗେ ମିକ୍ସ ହେଇଗଲା, ତ କେତେ ସୁନ୍ଦର ଦିଶୁଛେ ତାର୍ ଲୁକ୍ ଦେଖୁନ୍। ଆଉ ମୁଇଁ କହିଥିଲି ନା ଆପଣମାନକେ, ମୁଇଁ ଗରମ ପାଏନ୍ ତପେଇକି ରଖିଦେଲି ବୋଲିକିରି। ଆଉ ଏଟା ଟିକେ ଗରମ ପାଏନ୍ ଏ, ମୁଇଁ ଗରମ ପାଏନ୍ ଟିକେ ଦେଲି, ବେଶୀ ପାଏନ୍ ନାଇଁ ଦେଇ, ଏଟାକେ ବେଶୀ ଝୋଲ୍ ନାଇଁ ରଖେ ମୁଇଁ। ଆଉ ଦେଖୁନ୍ କେତେ ସୁନ୍ଦର ଦିଶୁଛେ, ଆଉ ଟିକେ ଭାପ୍ ପଲେଇ ଯାଉଛେ ନା, ସେଥିଲାଗି ଟିକେ କ୍ୟାମେରା ଝାପ୍ସା ଝାପ୍ସା ଦିଶୁଛେ, ଟିକେ ଇଗ୍ନୋର କରବେ ପ୍ଲିଜ୍। ଆଉ ଚାଉଲ୍ ବି ଲଗାବାର ଥିଲା, ଆର୍ ଇଆଡ଼େ ମୁଇଁ ପାଏନ୍ ବସେଇଛେଁ ଚାଉଲ୍ ଲଗାବାର ଲାଗି, ତ ଚାଉଲ୍ ବି ମୁଇଁ ଲଗଉଛେଁ ସେନୁ। ମତେ ଟିକେ ଥଣ୍ଡା ହେଇଛେ ତ ଖାଁସି ବି ଟିକେ ହେଇଯାଉଛେ। ଆଉ ସେନୁ ପାଏନ୍ ଦେଇ ସାରିଲା ପରେ ସେଟାକେ ଟିକେ ଢାବି ଦେଇଛେଁ ତୁନ୍ ଟିକେ ଫୁଟବାର୍କେ, ଆଉ ଚାଉଲ୍ଟା ଲଗେଇ ଦେସି କହୁଛେଁ। ମାନେ ପାଏନ୍ ଫୁଟି ଯାଇଥିଲା ନ, ସେଥିଲାଗି ଚାଉଲ୍କେ ଲଗେଇ ଦଉଛେଁ ଫାଷ୍ଟ। ତାପରେ ଫେର୍ ମୁଇଁ ରେସିପି କେନ୍ତା ଦିଶୁଛେ ଯେ ହେଇ ସାରିଲା ପରେ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଯଦି ବ୍ଲଗ୍ ମାନେ ଭଲ୍ ଲାଗୁଛେ ତ ପ୍ଲିଜ୍ ଗୁଟେ ଗୁଟେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରବାର୍କେ ବିଲକୁଲ ବି ନାଇଁ ଭୁଲବେ, ଆଉ ପାଶେ ଥିବାର ବେଲ୍ ଆଇକନ୍କେ ବି ଟିକେ ଦବେଇ ଦେବେ, ବେଲେ ମୁଇଁ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଅପଲୋଡ଼ କଲେ ଆପଣମାନଙ୍କର ନିକେ ତାର୍ ନୋଟିଫିକେସନ୍ଟା ଫଟାକ୍ ସେ ପହଞ୍ଚି ଯିବା ପୁରା। ଆଉ ମତେ ସର୍ଦି ହେଇଛେ ନା, ସେଥିର୍ଲାଗି ଭଏସ୍ ଟିକେ ବି ସେନ୍ତା ଶୁଭୁଥିବା, ଆଉ ତାର୍ ମାନେ ଖାଁସି ଖାଁସି ବି ଟିକେ ଲାଗୁଛେ, ତଣ୍ଟି ବି ଯାଉଛେ। ସେଥିର୍ଲାଗି ଭଏସ୍ ଓଭର୍ ଦେଲା ବେଲେକେ ଟିକେ ଖାଁସି ବି ପଲେଇ ଆସୁଛେ। ଆଉ ସୋଜ୍ ଟାଇମ୍ରେ ଥିବେ ହେତ୍କି ଖାଁସି ନାଇଁ ଆସେ, ଭଏସ୍ ଓଭର୍ ଦେଇ ବସ୍ବେ ବେଲେ ନା ଖାଁସି କେନ ଥିସି ଯେ ଟିକେ ଟିକେ ପଲେଇ ଆଏସି। ଆଉ ଦେଖୁନ୍, ଏଇଟା ଚାଉଲ୍ ଲଗେଇଦେଲିନ ମୁଇଁ, ଆପଣମାନଙ୍କର ସାଙ୍ଗେ କଥା ହେଇ ହେଇ ଚାଉଲ୍ ବି ଲଗେଇ ପକାଲିନ। ତ ସବୁକେ ମୁଇଁ ଏଇଟା ଚାଉଲ୍କେ ବି ଟିକେ ଘାଣ୍ଟି ଦଉଛେଁ, ଲଗେଇଛେଁ ଏଟା। ଆଉ ଚାଉଲ୍ ଲଗଉନ୍ ସାରି ଯଦି ନାଇଁ ଘାଣ୍ଟିଲେ ଭାତ୍ ଲଟକି ଯାଏସି, ଚାଉଲ୍ ଲଟକି ଯାଏସି। ତଲେ ଅଲୁଆ ଚାଉଲ୍ ରାନ୍ଧସୁଁ ଆମେ। ମୁଇଁ ଆପଣମାନକେ କହିଥିଲି, ଆମର୍ ଇଆଡ଼େ ସମସ୍ତେ ଅଲୁଆ ଚାଉଲ୍ ହିଁ ଖାଏସୁଁ। ଆଉ ସେଥିଲାଗି ବେଲେ ଟିକେ ଲଟକି ଯାଏସି, ତ ଭାତ୍କେ ଟିକେ ଘାଣ୍ଟି ଦେଲି ଆଉ ମୁଇଁ ଟିକେ ଡାବି ଦେମି ଭାତ୍ ଟିକେ ଫୁଟବାର୍ ତକ୍। ଟିକେ ଭଲିଆ ଡାବମି, ପୁରା ଡାବି ଦେଲେ ତ ଉପଲି ଯିବା। ଟିକେ ମେଲାଥି ଦେଇଦେମି, ଟିକେ ମୁଇଁ ତାହେଲେ ଡାବମି। ଆଉ ବହୁତ ଜଲ୍ଦି ଭାତ୍ ହେଇଯାଏସି ଅଲୁଆ ଭାତ୍ଟା, ଆପଣମାନେ ଜାନୁଥିବେ, ପୁରା ଘେକେ ହେଇଯାଏସି। ରନ୍ଧାବଢ଼ା ତ ମୁଇଁ ପୁରା ଘଣ୍ଟେ ଅଧା ଘଣ୍ଟାରେ ପୁରା ସାରି ଦେସି, କାରଣ ଭାତ୍ଟା ଜଲ୍ଦି ହେଇଯାଏସି। ଆଉ ଆମର୍ ଓଡ଼ିଶା ଆଡ଼େ ଯେନ୍ ଉଷୁନା ଚାଉଲ୍ ରାନ୍ଧସନ୍, ଭାତ୍ ଟିକେ ଲେଟ୍ ଲାଗ୍ସି ହେବାର୍କେ। ଆଉ ଏଟା ଜଲ୍ଦି ଭାତ୍ ହେଇଯାଏସି, ତ ଜଲ୍ଦି ମୁଇଁ ଉସରି ପକାସି। ତ ଦେଖୁନ୍, ଫୁଟଲା ବେଲେ କେନ୍ତା ଦିଶୁଛେ ଯେ ସବଜିଟା ହେଇ ଆସ୍ଲାନ ପୁରା। ଦେଖୁନ୍, ତାର୍ ଲୁକ୍ କେତେ ସୁନ୍ଦର ଦିଶୁଛେ ଯେ। ଆଉ ଆଜିର ବ୍ଲଗ୍କେ ନା ଏନେ ରଖୁଛେଁ। ମୁଇଁ ବେଶୀ ଆଉ କିଛି ସୁଟ୍ ନାଇଁ କରି, ବସ୍ ଗୋଟେ ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଶା ଯେ ଆପଣମାନକେ ଭଲ୍ ଲାଗିଥିବା। ତ ଠିକ୍ ଅଛେ ସାଙ୍ଗମାନେ, ବାଏ ବାଏ, ରଖୁଛେଁ। ଫିର୍ ଗୋଟେ ନେକ୍ସଟ ବ୍ଲଗ୍ରେ ଦେଖା ହେମା। Bye bye.